ହ୍ୟାଲୋ ଗାଇଜ୍, କେନ୍ତା ଅଛ? ଆଜି ଆମର୍ ଜନା ଦେଖାବି ତମକେ। ଦେଖ, ଜନା କେନ୍ତା ହେଇଛେ। ଖତ୍ ନି ଦେବାର୍ ତା, ଖତ୍ ଦିଆ ହେବାର୍ ଟାଇମ୍ ହଉଛେ ନା ଯେ, ବହୁତ୍ ଭଲ୍ ଅଛେ ଗଲାନ। ଇଟା ଗୋଟେ ଭଟା, ଆର୍ ସେଟା ଗୋଟେ ଛୋଟ ଭଟା, ଆର୍ ଇଆଡ଼େ ନାଇଁ କଲାର୍, ଖାଲି ଅଛେ ଏଟା ମାନେ। ଆର୍ ଦେଖୁଛ ତମକେ, ଏଟା ବଡ଼ଟା ଭଟା। ଦେଖାମି, ଦେଖାମି, ଦେଖାମି। ଜନା ତ ଭଲ୍ ହେଇଛେ ବଲନ। ଗଛ୍ ଟିକେ ନାଇଁ ଫୁକବାର୍ ବାଲିଆ ଜାଗାରେ। ସିଆଡ଼େ ଏଟା, ସେଆଡ଼େ ବି ଅଛି, ସେଆଡ଼େ ଆଗାଡ଼େ ଆମ୍ ଅଛେ କି ନାଇଁ? ଏଠି ଆମ୍ ଆସିଥିଲା କି ନାଇଁ? ଆସିଥିଲା ନେ। ସିଆଡ଼େ ବି ଜନା କରାହେଇଛେ, ସିଆଡ଼େ ବହୁତ ଲୋକ୍ କରିଛନ୍ତି। ଏକ ଭଣ୍ଟା ବନ୍ତି। ଏଟା ମୁଙ୍ଗଫଲି ବି କରାହେଇଛେ, ବାଦାମ, ବାଦାମ। କଞ୍ଚା ବାଦାମ ରେ, କଞ୍ଚା ବାଦାମ। ଭିତରେ ଆମ ଗଛ ଲଗା ହେଇଛି, ସେଇଟା ଆମ ଗଛ, ପୁରା ଆମ୍ ଗଛ ଦେଖେଇଦେମି। ଆମ୍ ବି ଆସିଛି ନା, ଏଟା କମଲମି ଆମ୍, ହାଇବ୍ରିଡ୍। ଏଟା ଆମ ଗଛ। ଏଥିରେ ବାଦାମ ଲଗା ହେବା, ବାଦାମ ଲଗେଇନି। ବାହାରେ ଘାସ, ଏତେ ଘାସ, ପୁରା ଘାସ ପୁରା ଚାପି ଦଉଛେ ମକାକୁ। ଦେଖ, ଏଆଡ଼େ ଗଛ, ଏତେ ବଡ଼ ଗଛ ଗୋଟେ ପୁରା ଶୁଖିଗଲା ପୁରା। ଏଟା ମଉଲ ଗଛ, ଏଟା ଆମ ଗଛ। ବଡ଼ ବଡ଼ ହେଲାନି ଆମ ଗଛ। ଆମ୍ବ ବି ଆସିଛି। ନଡ଼ିଆ ଗଛ। ଆର୍ ଇଆଡ଼େ ବି ଦେଖେମି ଆରୁ ଅଧେ ଗଛ ଆଉ। ତ ସିଧା ଗଲେ, ସିଧା ଗଲେ ମିଲିବ ଆର୍ ନଦୀ। ତଲକୁ ଗଲେ ପୁରା ନଦୀ ଆସିବ। ଇଟା ବି ଅଛି। ପୁରା ଘାସ ତ ବହୁତ ଅଛି। ଏ ଭିତରେ ବି ଅଛି, ଆମ ଗଛ ବହୁତ ଅଛି। ଏ ଆମ ଗଛ ରେ ବହୁତ ଆମ ଗଛ। ପୁରା ଘାସ ଚାପି ଦେଇଛି। ନଦୀ ଗଲା ପେନ୍ ଆସୁଛି। ମାଛ ଲଗେଇ ଆସିଛି ନଦୀ। ଦେଖେମି ଭାଇ। ହଁ। ଏ ମତେ ଡର ଲାଗୁଛି, କଣ ଦେଖିଲି। ସରକାର ସ୍ୱାମୀ କିନା ଯିମା। ପୁରା ଗଲା ପାଣି ଆସୁଛି ନଦୀରେ। ନଦୀ ଦେଖେଇ ଦେମି ମୁଁ। ନଦୀ, ନଦୀ।